ଖୋଜଲେ ନାଇଁ ମିଲେ। ମାମୁଁ ଗୋ, ସେଥିଲାଗି ବୋଲିକରି କାଣା ଅଛି ଜାନିଛ? ଇନ ଯେତ୍କି ବି ତୋର ସବ୍ ଡଁଡ଼ ଦେଖୁଛନ୍ ମାମୁଁ, ସମସ୍ତେ ହେଲେ ଯେ ଆମର ଭଗବାନ। ଇମାନଙ୍କର୍ ନୁ ଯଦି ବି ଆମେ ପାରି ନାଇଁ ହେଇପାରମା, ତାହେଲେ କାହିଁକି ନୁ ପାରି ହେଇ ନାଇଁ ପାରମା। ସେଥିର୍ଲାଗି ବୋଲିକରି କଥାରେ କାଁ ବୋଲି ଅଛେ ଜାନିଛ? ସମୁଦ୍ର ଗୁଟେ ପାର ହେବାର୍ ଲାଗି ଯେନ୍ତା ନୌକାଟେ ଦରକାର ଲାଗ୍ସି, ଇ ସଭା ସମୁଦ୍ର ପାର ହେବାର୍ ଲାଗି ଗୁଟେ କାଣା ଦରକାର ଲାଗ୍ସି? ଗୁଟେ ଦଣ୍ଡବତଟେ ଦରକାର ଲାଗ୍ସି ଏବଂ ନତମସ୍ତକ ବି ବୋଲସନ୍। ସେଥିର୍ଲାଗି ପହେଲା ଆମେ ସଭାନୁ ପାର ହେମା, ତାରପରେ ଆଗକେ ବଢ଼ମା। ମୁଇଁ ଜଣେ ସମୁଦ୍ର ପାର କିନି। ହେଲେ ମାମୁଁ, ଦର୍ଶକ କେନ୍ତା ଡଁଡ଼ ଦେଖୁଛନ୍ ଶାନ୍ତି ହିସାବେ, ସେ ହିସାବେ ମୁହଁର ଶୈଳୀ ଟିକେ ବାହାର କର। ମାମୁଁ ଗୋ, ସେଥିର୍ଲାଗି ବୋଲିକରି ତମର ଆର୍ ଆମର ଗୁଟେ ଇଲେକ୍ସନ କରମା। ହେଲେ ତମେ କାଇଁ ଚିହ୍ନାଥି ଉଠବ? ମେଛା। ମେଛା। ଯେ ତମର ତ ଗୁଟେ ମେଛା ନାଇଁ ଦିଶବାର ଗୋ, ସବୁ ପର୍ରା ମେଛା। ଏ, ଇଆଡ଼େ ଦେଖ। ଇଟା ଲଗାଲାଟା ଏ। ଲଗାଲା ଜିନିଷ କେ ଦେଖ ଖାଲି। ହେନ୍ତା କେଁ? ଜିନିଷ କେ ବିଶ୍ୱାସ କର। ତାହେଲେ ତମେ ମେଛା ଚିହ୍ନାଥି ଉଠବ। ତମେ ମେଛାଥି ଉଠଲେ ଆମେ ଖୁସାଥି ଉଠମୁ। ମାଛର କେ ଦେଖ କେନ୍ତା ଅଛି ଯେ। ଇଏ ବୁଆ, ମାନେ ଗୁଦୁଲ ଗାଦଲ ଦିଶୁଛନ୍ତି। ମାମୁଁ ଗୋ, ସେଥିଲାଗି ବୋଲିକରି ତମେ ମେଛା ଚିହ୍ନାଥି ଉଠଲେ, ଆମେ କାଇଁ ଚିହ୍ନାଥି ଉଠମୁ ଜାନିଛ? ଆମର ନାନୀ ଖୁସା ଦେଖୁଛ? ଖୁସା ଧସକିସି ବୁଆ। ଧସକିସି। ଆନ୍ ମାନ୍ ଯଦି ବି ତମେ ମେଛା ପାର୍ଟି ବାଲେ ବୁଡ଼େଇ ଦେଇ ଦେଇଛ, ପାଏନ୍ ଥପ ଥପ ଥୁପୁଥିବା। ଆର୍ ଆମରଟା ଯଦି ବି ବୁଡ଼େଇ ଦେଇ ଦେଇଛ, ସିଙ୍ଗାରି କି ଉଠୁଥିବା। ତମରଟା, ଯେଟା ନାଇଁ ହଲା ବେମାର କେବୁ ଧରଲା ନା। ସିଙ୍ଗାରି କି ଉଠସି ଉଠେ। ମାମୁଁ, ତାହେଲେ ତମର ମେଛା କେନ୍ତା ଆଗକେ ଯିବା ଆର୍ ଆମର ଖୁସା କେନ୍ତା ଆଗକେ ଯିବା ଯେ ଦେଖମା ଟିକେ। ତମର ସଂଖ୍ୟା ବି ଜହ ଅଛନ୍ ଆର୍ ଆମର ସଂଖ୍ୟା ବି ଜହ ଅଛନ୍। ହେଲେ ପହେଲା କାହାର ଆଡ଼ୁ ଯିମା? ଡରହାଟା ତମେ। ନାଇଁ, ତମେ ଡରହାଟା। ତାହେଲେ ଆମର ଆଡ଼ୁ ପହେଲା ଯିମା। ଯାହିଁ ଗଲେ ବି ଲେଡିଜ ଫାର୍ଷ୍ଟ। ଦେଖ, ମୋର ମା ମାନକୁ ମୁଇଁ ଜୁହାର କରିକିରି କହୁଛେ, ଏନ୍ତା ମାତ୍ରା ହୁଲାହୁଲି ଗୁଟେ ଦେବ ଯେ ମୋର ମାମୁର ମକ୍ସିନର ବୋଝା ଯେନ୍ତା ତଲ୍ ପଡ଼ିଯିବା, ଆର୍ ଆମର ହୁଲାହୁଲି ଯେନ୍ତା ଆଗକେ ଯିବା। ଜନା ପଡ଼ବା ଯେ କାହାର ସଂଖ୍ୟା ଯେ। ସତେ ତ, ଇମା ସଭା ଦେବା ଯେତେ ବସି। ଆଗ କେ କମା କେ ହେବ ମାଉସୀ। ମୋର୍ ମା ମାନେ ପୁରା ଲାଜେ ହେଇଯାଉଛନ୍। ଆଏଁ? ଆଇଲା ବେଲେ ଯେନ୍ତା ସ୍ୱାଗତ କଲେ, ହୁଲାହୁଲି ଦେଲେ ଯେ ମୁଇଁ ଇହାଦେ ଆମର୍ ପାର୍ଟି ଜିତମୁ କେଁ ବୋଲୁଥିଲି। ନାଇଁ ନା। ହେଲେ ସବୁ ସିଡ଼ିଂ ପଡ଼ି। ନାଇଁ ନା, ତୁମେ ହମା ହେଇ ପଡ଼ଲ। ମାମୁଁ, ଭେଲ୍ କିଏ ଲାଜେ ହଉଥିବା, କେନ ମୋର୍ କକା ଶ୍ୱଶୁରଟେ ଭେଲ୍ ବସିଥିବା, କେନ ମୋର୍ ଦେଢ଼ ଶ୍ୱଶୁରଟେ ବି ବସିଥିବା। ନାଇଁ ହୁଏ। ମାମୁଁ, ଏ ନାନୀ, ମା ମାନେ କାହିଁ ଲାଜେ ହୁଲାହୁଲି ଗୁଟେ ନାଇଁ ଦେବାର୍ ବୋଲିଛେ। ଇ ହୁଲାହୁଲି ଗୁଟେ ଦେଲେ କାହାରିର୍ କିଛି ସରି ନାଇଁ ଯାଏ ମୋର୍ ମା ମାନେ, କି କାହାରିର୍ କିଛି ଉଣା ନାଇଁ ହୁଏ, କି ଇଟା କିଛି ଖରାପ କଥା ବି ନାଇଁ ସେ। ହୁଲାହୁଲି ଗୁଟେ ଦେବ ବୋଲେ, ଇଟା ଏକ୍ସିଆ ପ୍ରୋଗ୍ରାମ ଆସିଛ କି ଭାତ ଖୁଆନି? ଏକ୍ସିଆ ଗୋ। ଏକ୍ସିଆ। ସେ ବାବୁର ବି ମଙ୍ଗଳ ହେବା, ଇ ଗାଁର ମଙ୍ଗଳ ହେବା, କାହାରିର୍ କିଛି ସରି ନାଇଁ ଯାଏ, କି କାହାରିର୍ କିଛି ଉଣା ନାଇଁ ହୁଏ। ପ୍ରକୃତରେ ମତେ ନିଜର ଝି କିମ୍ବା ନିଜର ବହେନ ବୋଲିକରି ମାନୁଥିବ। ଏନ୍ତା ମାତ୍ରା ହୁଲାହୁଲି ଗୁଟେ ଦେବ ଯେ, ଯେନ୍ତା ଆମର ଖୁସା ଆଗକେ ଯିବା, ଆମେ ମେଛା ଯେନ୍ତା ତଲ୍ ପଡ଼ବା। ଲାଜେ ନାଇଁ ହେମା ମୋର୍ ମା ମାନେ। ମୋର୍ ମାମୁ ସାଙ୍ଗେ ମୁଇଁ ହାର ଜିତ୍ ଖେଲିଛେଁ, ଯଦ୍ୱାରା ବି ଆମେ ହାରି ଯିମା ବେଲେ ଦେଖ ତ କେତେ ଇଜ୍ଜତର କଥାଟେ। ଆମର୍ ସଂଖ୍ୟା ଟିକେ କମ୍ ଦିଶୁଛେ, ମାମୁ ଘରର୍ ସଂଖ୍ୟା ଟିକେ ଜହ ଦିଶୁଛନ୍। ଇ ଏନ୍ତା ମାତ୍ରା ହୁଲାହୁଲି ଦିଅ ଯେ ଆମର୍ ସଂଖ୍ୟା ଯେନ୍ତା ଜହ ଅଛନ୍ ବାଗିର୍ ଲାଗ୍ବା। ଦେବ ତ? ମୁଇଁ ତମକୁ ଜୁହାର କରିକରି କହୁଛେଁ, ହୁଲାହୁଲି ଗୁଟେ ଦେବ ମୋର୍ ମା ମାନେ। ହେଲେ ତମେ ବଜା ନାଇଁ ବଜାବ ମାମୁ। ଆର୍ ଭାତ୍ ନି ଖାଇଛ ବେଲେ ବି ପକେଇ ଦିଅ, ଭେଲ ବେବଲେ ବୁବଲା ହେଇଯିବ। ସଟକି ସୁଟକା ଗଲେ ସେ ରାଧା ଗୁଟେ ହେଇଥିଲା ଯେ, ହୁଲାହୁଲି ମାଗଲା ଯେ ଆମେ ଭାଙ୍ଗ ମୁନି ଖାଇଥିଲୁ, ସଟକି ଗଲୁ ବୋଲେ। ମମତା ରାଧା ହେଇଥିଲା, ବୋଲବେ ଛୁଟେ ହେଲେ ସଟକି ଗଲା। ଛାଡ଼ ବା, କାହିଁ ମମତା ରାଧା ଆମକୁ ମାରି ଦେଇଥିଲା। ମାମୁ ଗୋ, ଦେବେ ଇହାଦେ ଦେଖୁ ତ। ଏ ମାମା ମାନଙ୍କୁ ମାୟା କରୁଛି। ଜାଳୁଛି ଦୀପାଳି ମୁଁ ଲୁହରେ ମୋର। ମାମୁ ଗୋ, ଏତେ ବେଲୁ ବସିଦେବ ପିଲା। ଦୁଃଖ ଶୁଣ ବାବା, ଉଠ ତ ଟିକେ। ଦୁଃଖ ଶୁଣ ବାବା ଧବଳେଶ୍ୱର। ନାଇଁ ହରବରାବା ମାମୁ, ହରବରାଲେ ଭଲ୍ ନାଇଁ ଲାଗେ। ଜାଳୁଛି ଦୀପାଳି ମୁଁ ଲୁହରେ ମୋର, ଜାଳୁଛି ଦୀପାଳି ମୁଁ ଲୁହରେ ମୋର। ଦୁଃଖ ଶୁଣ ବାବା, ଦୁଃଖ ଶୁଣ ବାବା ଶିବ ଶଙ୍କର, ଜାଳୁଛି ଦୀପାଳି ମୁଁ ଲୁହରେ ମୋର, ଜାଳୁଛି ଦୀପାଳି ମୁଁ ଲୁହରେ ମୋର। ସପରିବାର ଖୁସିରେ ଥାନ୍ତୁ ଲାଲ। ତାପରେ ଶୁଣ। ପ୍ରେମ ସେ ଗବା। ଲକ୍ଷ୍ମଣର ପାର୍ଟି। ସାନନ୍ଦ ଚନ୍ଦ୍ର ସେବା। ଆଇଏମ ବକ୍ସିଲା ବୁଢ଼ା ଅଛେ। ମମତା ରାଧା ଅଛେ। ମୋର ଅନୁମାନ ନାଇଁ ଆସେ। ସତୀ। ଖରାପ ନାଇଁ ହୁଏ କେବେ। ଯାଇ ଯିବୁ ଜୁଏ ଜୁଏ, ଜୁଏ ଜୁଏ। ଜୁଏ ଜନୁ ଖିସି। ଆର୍ ମୋର୍ ମନୁ ମାଷ୍ଟର ଥିବା ତ। ଯେ ଡାକି ଆନଲେ ଚଲବା କି ନି ମାମୁ? ଡାକି ଆନଲେ ଚଲବା କି ନି ବୋଲିଛେ। ଯେନ୍ଟା ପଚରାମି ହେନ୍ଟା କହେବ ପିଲା। ମାମୁ ଗୋ, ତାହେଲେ ସେ ବାବା ଶୁନଲେ କି ନି ବୋଲୁଛେ। ଇ ମକସୁଦର ଜୁଆଇଁ କାହିଁ ଗଲା ବୋଲୁଛେ, ମୁହଁକେ ଥପଲେଇ କରି ବସିଛନ୍ ଯେ। ମୋର୍ ଭେନେଇ ଆବେ? ନାଇଁ ଗୋ, ମୋର୍ ମାମୁ। ଯେନ୍ ହେଲେ ନାନୀ। କହନି। ବାବା ଶୁନଲେ କି ନି ବନି? ନାଇଁ ଶୁନଲେ ନା। ନାଇଁ ଶୁନଲେ କେନ୍ତା କଲେ ଶୁନବେ ବୋଲିଛେ? ମନ ଧ୍ୟାନ ଦେଇକି ଡାକି ଦେବା, ନାଇଁ କେନ୍ତା ଶୁନବେ? ହେନ୍ତା କେ? ହେ। ହାୟ ରେ କାଳିଆ କାଳିଆ ଡାକି ବୋଲିନୁ। ହାୟ କାଳିଆ କାଳିଆ ଡାକି ବୋଲିନୁ। ହେ ପ୍ରଭୁ ନାଇଁ କର ମତେ ଅନ୍ତର। ହେ ନୀଳାଚଳିଆ କାଲା ଠାକୁର। ହେ ନୀଳାଚଳିଆ କାଲା ଠାକୁର। ଆମର୍ ନାନୀ ନାଇଁ ସରପଞ୍ଚ। ଦେଖୁ ଦେଖୁ ପଏଲେ ବି। ନାଇଁ ଯିବାର୍ ତେ। ମାମୁଁ ଗୋ। ଟିଉସନ କର, ଟିଉସନ କର। ଶୁନୁଛ କି ନି ବୋଲୁଛେଁ ପିଲା। ଏ ମା, ଶୁନବାଟା ଶୁନବେ। ଏକ ମନ, ଏକ ଧ୍ୟାନ, ଏକ ଚିତ୍ତ ଦେଇକରି ଡାକ। ହେତେ ବେଲୁ ଏକ ମନ, ଏକ ଧ୍ୟାନ ଦେଇକରି ଡାକ ଦଉଛେଁ ପିଲା। ଶୁନୁଛନ୍ କି ନି ବୋଲୁଛେଁ? ଏ ମା, ଶୁନବେ। ହେନ୍ତା କେଁ? ଆର୍ କାଣା ହେଇଛେ ଜାନିଛ? ଆର୍ ତତେ ଡାକି ଡାକି ଆହୋ ଚକା ଆଖି କଟି ଗଲାନ ଶୁଖି। କଟି ଗଲାନ ଶୁଖି, କାଳିଆ ରେ, କଟି ଗଲାନ ଶୁଖି। ଆର୍ ତତେ ଡାକି ଡାକି ଆହୋ ଚକା ଆଖି କଟି ଗଲାନ ଶୁଖି। କଟି ଗଲାନ। ତମେ ଚିଠି। ଠିକ୍ ଆସୁଛି ବୋଲୁଛେ। ପଡ଼ମୁ ରେ, ଏନ୍ତା ହେ ଦୁଇ ଜଣ ଲୋକ। ଏ ନନି, ବାବାକେ ମାକେ ଦୁଇ ଜଣ ଲୋକ। ଦାନ ଦେଲେ ବୋଲେ ଶୁଣ ନା। ଆର୍ ଆମେ ଯାଉଛୁ ଗୋ ମାମୁଁ, ଯିମୁ ନ। ଯିବ ନ, ସତେ ଯିବ।